ଜୟ ମା ଚନ୍ଦ୍ରାସେନୀ। ମା ଚନ୍ଦ୍ରାସେନୀ ଆପଣମାନଙ୍କୁ ସମସ୍ତଙ୍କୁ ଭୋ ରଖିଥାଉଁ। ଲିଲି ଲାଇଫଷ୍ଟାଇଲ୍ ବ୍ଲଗ୍ସରେ ଆପଣମାନଙ୍କର ସ୍ୱାଗତ ଅଛି। ଇଟା ଆମର୍ ଘରର୍ କାମ୍ ଯେନ୍ ମିସ୍ତ୍ରୀ ମାନେ କରୁଥିଲେ ଯେ ସେଟା ଚଲୁଛେ। ଢଲେଇ ହେଲା, ଏତ୍କେରେ ପଲସ୍ତର କରୁଛନ୍। ଇମାନେ ସରେଇପାଲିର ମିସ୍ତ୍ରୀ ଆନ୍, ଆଉ ଇମାନେ ମିସ୍ତ୍ରୀ ମାନେ କାମ୍ କରୁଛନ୍, ତାଙ୍କର୍ ଯେନ୍ତା କରସନ୍, କାଣା କର୍ନି ଆଉ ସିମେଣ୍ଟ କାଣା କାଣା କରୁଥିସନ୍ ଏମାନେ। ଏଇଟା ବି ସେ ମିସ୍ତ୍ରୀ ମାନେ ଆନ୍, ହେଟା ଢଲେଇ କରୁଛୁ। ଏଇ ଗୁଟେ ଆମର୍ ରୁମ୍ଟା ଏଟା ସରିଗଲା ଢଲେଇ, ପଲସ୍ତର ହେଇଗଲା। ଇସାନ୍ ସେ ପାଖେ ସେ ଷ୍ଟାଣ୍ଡ କଲା ଲେଖେ ଗାଡ଼ି ଷ୍ଟାଣ୍ଡ କରିଛୁଁ ଯେ ସେଟା ପଲସ୍ତର କରୁଛନ୍। ଧୀରେ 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 ସେ କାମ୍ ମାନେ କରସନ୍। ଏକା ସାଙ୍ଗେ ତ ଜଲ୍ଦି ଜଲ୍ଦି ନି ହେଇଯାଏ, ଧୀରେ ଧୀରେ ହେସି ସିମେଣ୍ଟ ଆଉ ବାଏଲ୍ ଥିର୍ କାମ୍ଟା। ଆଉ ସେମାନଙ୍କର୍ ଲାଗି ସେମାନେ ମାନେ ପୁରା କମ୍ପ୍ଲିଟ୍ କରିକରି ଯିମୁ ବୋଲିକରି କହୁଥିଲେ। ଏଇଟା ବେଲହୁକା ପୁରା କାମ୍ ସର୍ବା ଆଉ ଯିବେ। ଏଇଟା ମୋର୍ ଶାଶ୍‌କେ ଭଲ୍ ଲାଗୁଥିଲା ଯେ ତାଙ୍କର୍ ମୁଡ଼େ ତେଲ୍ ଟିକେ ଲଗେଇଦେବି କହିକରି ବସ କହେଲି, ଆଉ ସେ ବିଚରି ବସିଗଲେ। ଆଉ କାପୁଲ୍ କାପୁଲ୍କୁ ଦେଖୁଛନ୍, କାଣା ଖାଉଥିଲେ ଯେ କିଏ ଜାନେ, ଅଣ୍ଟି ଧରିଛନ୍। ଆଉ ମୁଡ଼େ ତେଲ୍ ତୁଲା ଲଗେଇଦେଲି, ମୁଡ଼କେ କୁରିଦେଲି। ମିସ୍ତ୍ରୀ ମାନେ କାମ୍ କରୁଛନ୍ ଯେ ତାହାକୁ ସେ ଦେଖୁଛନ୍। ମିସ୍ତ୍ରୀ କହେଲେ କାଁ ହଉଛେ, ଆମର୍ ଘର୍ କେତେ ଦିନୁ ଧୀରେ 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 କରି ଇଟା କମ୍ପ୍ଲିଟ୍ ହଉଛେ। ଇଟା ଏଛେନ୍କା ଆଜ୍ ଦିନ୍ ଭର୍ ଥି କମ୍ପ୍ଲିଟ୍ ହେଇଯିବା। ତାଙ୍କର୍ ଲାଗି ମୁଇଁ ନାସ୍ତା ବନଉଛେଁ। ଆଉ ତାଙ୍କର୍ ଲାଗି ପୁଡ଼ି ଆଉ ତରକାରୀ କରିଦେଇଛେଁ। ରୁଟି କରବ ବୋଲେ ରୁଟିକେ ହେଇ ତ ଟିକେ ତେଲ୍ ଦେଇକରି ଫେର୍ କି ରୁଟି ସେଁକବ, ରୁଟିକେ ତେଲ୍ ଟିକେ ଦେଇକରି ଛାନିଦେଲି ମୁଇଁ, ପରଠା ମାନେ ପୁଡ଼ି କରିଦେଲି। ପୁଡ଼ିଟା କାଣା ମାନେ ଖାଏଲା ଲେଖେ ବି ଲାଗ୍ବା, ସେ ରୁଟିଟା ରୁଟି ଲେଖେ, ସମସ୍ତେ ତ ନିଜର୍ ନିଜର୍ ଘରେ ଖାଉଛନ୍। ତ ମୁଇଁ କହେଲି, ନିଅ ପୁଡ଼ି ଛାନି ଦଉଛେଁ ହେଲେ, କହେଲି ବୋଲେ ତ ଆଜ୍ଞା କହେଲେ, ତୋର୍ ମନ୍ ଯେନ୍ଟା ଲାଗୁଛେ ସେଟା କରିଦେ କହେଲେ। ପୁଡ଼ି ତରକାରୀ ତାଙ୍କୁ ନାସ୍ତା ଦେଲି। ଆଉ ମୁଇଁ ତାଙ୍କର୍ ମାନେ ଚାର୍ ଜଣ୍ ଥିଲେ, ଛୋଟ୍ ଛୋଟ୍ ମାନେ ବାବୁମାନେ ଯୁଡ଼େ ଥିଲେ ଆଉ ଯୁଡ଼େ ମିସ୍ତ୍ରୀ ଥିଲେ। ଆଉ ଏଇଟା ତାଙ୍କର୍ ଲାଗି ନାସ୍ତା ବାହାର୍ କରିଦେଲି। ଆଉ ତାଙ୍କୁ ସେ ନାସ୍ତା ଦେଇକରି ଆସିଗଲେ। ହେଇ ଦିନକା ମୋର୍ ଭାଞ୍ଜି ଆଉ ଭଞ୍ଜା ଜୁଏଁ ଆଉ ମୋର୍ ନାତି ଆସିଥିଲେ ଆମର୍ ଘରକେ। ଦେଖ, ଖୁସ୍ ହେଇଯାଉଛନ୍। ଭାଞ୍ଜି ଆମେ ତୁନ୍ ରାନ୍ଧମୁ କହିକରି ଆଦେ କାଟୁଛନ୍। ସେ ମୋର୍ ନାତିଟା କେନ୍ତା ଭାଗୁଛେ ଦେଖୁଛ, ଲାଜେ ହଉଛି ଯେ ମୁଇଁ ବି କଥା ଲାଗ୍ମି କହେଲା। ଆଉ ଆମେ ଏଇଟା ମଟନ୍ ବନଉଛୁଁ, ରାତିକା ମଟନ୍ ବନାବାର୍ ଲାଗି ଆନିଛୁଁ। ଏଇଟା ଅଧା କେଜି ମଟନ୍ ଅଛେ, ଖସି ମାଂସ। ମୁଇଁ ତ ନି ଖାଏଁ, ମୋର୍ ଭାଞ୍ଜି ବି ନି ଖାଆନ୍, ସେ ଦୁହି ମାମୁଁ ଭଞ୍ଜା ଖାଏସନ୍, ତାଙ୍କର୍ ଲାଗି ଏ। ଆମେ ନି ଖାଉଁ, ମାନେ ମତେ ପସନ୍ଦ ନି ଲାଗେ ହେତ୍କି କହିକରି ମୁଇଁ ମୂଲୁ ନି ଖାଏଁ ଏକ ତ ମତେ ଭଲ୍ ନି ଲାଗେ। ଆଉ ଦେଖୁନ୍ ମୁଇଁ କେନ୍ତା ରାନ୍ଧ୍ମି ଆଏଜ୍କା ଯେ। ଆଉ ଯିଏ ଯଦି ମୋର୍ ହାତର୍ ମଟନ୍ ଖାଇଛନ୍, ସେମାନେ ସିଓର୍ କମେଣ୍ଟ କରିକରି କହେବେ କି କେନ୍ତା ଲାଗ୍ସି, ଭଲ୍ ଲାଗ୍ସି କି କେନ୍ତା ଯେ, କମେଣ୍ଟ ଜରୁର୍ କରବେ। ଆଉ ଆପଣମାନଙ୍କୁ ଚାଲ ଦେଖାଉଛେଁ ମୁଇଁ ଆଜ୍ କେନ୍ତା ରାନ୍ଧିଛେଁ ଯେ ଖସି ମାଂସ। ପହେଲା ତେଲ୍ ଦେଇଦେଲି କଢ଼େଇଥି, ତେଲ୍ଟା ଗରମ୍ ହେବାର୍ ଲାଗି ଛାଡ଼ବି। ଦେଖ, ତେଲ୍ ଟିକେ ଗରମ୍ ହେଇଯିବା। ସୁର୍ଷୋ ତେଲ୍, ମଷ୍ଟର୍ଡ଼ ଅଏଲ୍ ଥି ରାନ୍ଧ୍ବ ବେଲେ ଭଲ୍ ଲାଗ୍ସି। ସୁର୍ଷୋ ତେଲ୍, ସେଥି ସୁର୍ଷା ମାଛ ମାଂସ ଲାଗି ଭଲ୍ ଏ, ଭଲ୍ ମାନେ ଟେଷ୍ଟି ଲାଗ୍ସି। ଆଉ ସେ ଖସି ମାଂସକେ ଧୁଇକି ରଖିଥିଲି ମୁଇଁ। ଆଉ ମୁଇଁ କେନ୍ତା କରସି, ତେଲ୍ ଥି ଟିକେ ଭାଜି ଦେସି କଞ୍ଚା ମାଂସକେ, କାଏଁ ଯେ ଖାଲି ମସଲା ଥି କଷଲେ କିନି ଟିକେ ତାର୍ ମହକଟା ରହିଯାଏସି, ଗୁଟେ ସ୍ମେଲ୍ଟା ଆଏସି, ହେଥିର୍ ଲାଗି ନି, ମାନେ ହେଥିର୍ ଲାଗି ମାନେ ମହକଟା ତାର୍ ଗୁଟେ ଭଲ୍ ନି ଲାଗେ କସନ୍। ହେଥିର୍ ଲାଗି ମୁଇଁ ତେଲ୍ ଥି ଟିକେ ଭାଜି ଦେସି ବେଲେ, ତେଲ୍ ଥି ଭାଜି ଦେଲେ ଖସି ମାଂସର ଟେଷ୍ଟଟା ଟିକେ ଆଉ ଟିକେ ବଢ଼ି ଯାଏସି, ମାନେ କଞ୍ଚା କଞ୍ଚାର ଯେନ୍ ଥିସି ଯେ ସେ କଞ୍ଚା କଞ୍ଚାଟା ମରି ଯାଏସି ତାର୍ ମହକଟା। ମୁଇଁ ଖାଇନି, ଲେକିନ୍ ଯେ କହେସନ୍ କି ନି, ସେମାନେ କହେଲେ ବେଲେ ମୁଇଁ ତାର୍ ମହକଟା ଏନ୍ତି ଯିବା କହିକରି ଭାବଲି, ଆଉ ଏନ୍ତି ମୁଇଁ ସବୁଦିନ ରାନ୍ଧସି। ତେଲ୍ ଆଉ ହଲ୍ଦି ଦେଇକରି ଟିକେ ସେଟାକେ ଭାଜିଦେବି ବଢ଼ିଆ। ଭାଜିକରି ଟିକେ ମାନେ ଢାପି ଢାପି କରି 10-15 ମିନିଟ୍ ତକ୍ ହେନ୍ତା ଟିକେ ଟିକେ ଭାଜି ଭାଜି କରି, କାହିଁକି ଖସି ମାଂସଟା ବେଶୀ ଟିକେ ଲେଟ୍ ଲାଗ୍ସି, ଜଲ୍ଦି ହେଇଯାଏନି। ଯେନ୍ତା ଚିକନ୍ଟା, ଯେନ୍ତା କୁକୁଡ଼ା ମାଂସ ଜଲ୍ଦି ହେନ୍ତା ହେସି, ଇଟା ନି ହୁଏ ଜଲ୍ଦି ହେଟା। ହେଥିଲାଗି ମୁଇଁ ସେଟାକେ ଭାଜବାର୍ ଲାଗି ଟିକେ ଟିକେ କରୁଛେଁ, ଭାଜି ଦଉଛେଁ। ଦେଖୁନ୍, ମୋର୍ ଖସି ମାଂସଟା ଏଛେନ୍ ଭାଜି ହେଇଗଲା। ସେଟାକେ ପୁରା ଢାପି ଦେଇଥିବି, ସେଥିର୍ ଲାଗି ଲେସୁନ୍, ମିର୍ଚା, ଅଦା, ପିଆଜ୍ ପେଷ୍ଟ କରି ବାଟ୍ବି। ଆଉ ମସଲା, ଗରମ ମସଲା ଯେନ୍ ଥିସି ଯେ ଖଡ଼ା ମସଲା ଥିସି, ସେ ଖଡ଼ା ମସଲାକେ ମୁଇଁ ଗ୍ରାଇଣ୍ଡର୍ ଦେଇକି ସେଟା ବାଟିଦେବି। ଆଉ ମୁଇଁ ସେଥି ମସଲା ଦେଇକି ରାନ୍ଧ୍ମି। ଏଇଟା ମୋର୍ ହେଇଗଲା, ଏଇଟାକେ ଉଲ୍ଚି ଦଉଛେଁ। ଉଲ୍ଚିବାର୍ ବାଦ୍ ହେଟା ଉଲ୍ଚି ହେଇଗଲାନ। ଉଲ୍ଚି ଦେମି ବେଲେ ଦେଖ କେନ୍ତା ଦିଶୁଛେ, ଟିକେ ଭାଜ୍ଲା ଲେଖେ ହେଇଯାଇଛେ, କଞ୍ଚା କଞ୍ଚା ଲେଖା ନି, ମାନେ ଯେନ୍ତା ମାଂସ ଭାଜି ଦେସନ୍ ହେନ୍ତା ଦିଶୁଛେ। ଆଉ ମୁଇଁ ତେଲ୍କେ ରଖି ଦଉଛେଁ, ମାଂସକେ ସେଠୁ ଅଲଗେଇ ଦଉଛେଁ। ଆଉ ସେଥି ଆଉ ଟିକେ ତେଲ୍ ଦେବି, ଆଉ ତେଜ୍ ପତର୍ ଦେବି। ତେଜ୍ ପତର୍, ଯୁଡ଼େ ତେଜ୍ ପତର୍ ଦେଇ ଦେଇଛେଁ। ଆଉ ଏଇଟା ଯେନ୍ ବାଟିଛେଁ ଖଡ଼ା ମସଲା, ଆମେ ସେ ଜିରା, ମିର୍ଚା, ସବୁ ଖଡ଼ା ମସଲା, ଅଦା, ଲେସୁନ୍, ପିଆଜ୍, ସେଟା ବାଟିକରି ଇଟା ମସଲା ପେଷ୍ଟ ବନେଇ ଦେଇଛେଁ। ଆଉ ହେଟାକେ ଦଉଛେଁ, ଲେସୁନ୍, ମିର୍ଚା ସବୁକେ ଦେଇଛେଁ। ଆଉ ଦେଖ, ହଲ୍ଦି ଦେଇଦେଲି। ସେଥି ବି ହଲ୍ଦି ଦେଇଥିଲି, ଲେକିନ୍ ଏଥି କମ୍ ହଲ୍ଦି ଦେସି, ମସଲାଥି ବି ହଲ୍ଦି ଦେବା ଅଛି। ମସଲାକେ ବଢ଼ିଆ ଲାଲ୍ କରି କରି ଭାଜି ଦେବ ବେଲେ ନି, ଏଇଟା ମସଲାଥି ପୁରା ଲାଲ୍ କରି ଭାଜବ ମସଲାକେ, ତ ସେଥିର୍ ମହକଟା ବଢ଼ିଆ ଲାଗ୍ସି। ଆଉ ଏଇଟା ମୋର୍ ତେଲ୍ ଛାଡ଼ିଦେଲାନ ମୋର୍ ମସଲାଟା। ଦେଖ, ଏଥି କଲର୍ ମିର୍ଚା ଦେଇଦେବି। କଲର୍ ମିର୍ଚା ଦେଇ ଦଉଛେଁ ବେଲେ କଲର୍ ମିର୍ଚା ଦେଲେ ମାନେ ତୁନ୍ଟା ସୁନ୍ଦର୍ ଦିଶ୍ସି। ଚାମୁଚେ ଲେଖେ କଲର୍ ମିର୍ଚା ଦେଇ ଦଉଛେଁ। ଆଉ ଟିକେ ତାକେ ଫିର୍ ଭାଜିଦେବି। ମାନେ ପୁରା ମସଲାଟା ପରଫେକ୍ଟ ହେଇଗଲାନ ଭାଜିକରି କି ମାନେ ମାଂସ ଦେବାର୍ ଲାଗି ହେଥି। ମାନେ ଜାନିପାରବ କି ମସଲାଟା ଭଜା ହେଇଗଲା, ଯେନ୍ତିକି ବେଲେ କଢ଼େଇଟା ଛାଡ଼ି ଦଉଛେ ମସଲାକେ। ଆମେ ମାଂସକେ ଦେଇ ଦଉଛେଁ ସେଥି। ଆଉ ହେତ୍କେ ନୁନ୍ ଦେଇଦେବି, ଯେତ୍କି ସ୍ୱାଦ୍ଥି ଆପଣମାନେ ନୁନ୍ ଖାଏସନ୍, ହେନ୍ତି ନୁନ୍ ଦେଇଦେବି। ଆଉ ମୋର୍ନ କହେବ ବେଲେ ଧନିଆ ପତର୍ ନି ଥାଇ ଆଜକା, ମାନେ ଧନିଆ ପତର୍ ଦେବାର୍ ଲାଗି, କାଏଁ ସରି ଯାଇଥିଲା। ତ ସେ ଧନିଆ ପତର୍ ନି ଦେଇ ହେନ୍ତି ମୁଇଁ ମାଂସକେ କଲି। ଆଉ ଫେର୍ ଭାଜ୍ବି, ଫେର୍ ଟିକେ ପାଏନ୍ ଦେଇକି, ନୁନ୍ ଦେଇକରି ଟିକେ ସେ ମସଲାକେ ବଢ଼ିଆ ଭାଜି କରିକି ଯେନ୍ତା ମସଲା ଯେନ୍ତା ଲାଗିଯିବା ସେଥି। ଦେଖ, ପାଏନ୍ ଦେଇଦେଲି, ଟିକେ ପାଏନ୍ ଦେଇଦେବି। ଆଉ ଫେର୍ ଟିକେ ହେଇ ଭିତରେ ଏକା କଢ଼େଇ ଯେନ୍ତା ଛାଡ଼ବା କଢ଼େଇଥି, ହେନ୍ତା ପାଏନ୍ ଦେଇ ଦଉଛେଁ। ଆଉ ଏଇଟା କୁକର୍ ଥି ଫେର୍ ସିଟି ପକାମି, ତିନ୍ ଚାର୍ ସିଟି କୁକର୍ ଥି ହେବା ବେଲେ ଯାଇକି ସେ ମାଂସଟା ସିଝବା, ନି ତ ହେନ୍ତେଇ ଜଲ୍ଦି ନି ସିଝେ। ଦେଖ, ମୁଇଁ ଏଇଟା ପାଏନ୍, ଗରମ୍ ପାଏନ୍ ଦେଇ ଦଉଛେଁ, ମାନେ ଥଣ୍ଡା ପାଏନ୍ ନି ଦେବା, ଏଟା ଗରମ୍ ପାଏନ୍ ଦଉଛେଁ। ଯେନ୍ତା ଗରମ୍ ପାଏନ୍, କେହେନି ବି ମାଂସ ଥି ଗରମ୍ ପାଏନ୍ ଦେବ ବେଲେ ଜଲ୍ଦି ସେଟା ହେସି, ନି ତ ଠୁହୁରେଇ ଯାଏସି କହେସନ୍। ମୁଇଁ ଗରମ୍ ପାଏନ୍ ଟିକେ ଦେଇ ଦେଇଛେଁ, ଏଟା ଗିଲାସେ ଲେଖେ ଥିଲା, ଦେଖ। ଆଉ ଏଇଟା ପୁରା ସାଙ୍ଗେ ସାଙ୍ଗେ ଡବକିବାର୍ ଲାଗି ହେଇଯିବା। ଏଟାକେ ମୁଇଁ କୁକର୍ ଥି ଫେର୍ ସେଟାକେ ଦେବି, କୁକର୍ ଥି ପାଞ୍ଚ ସିଟି ହେବାର୍ ତକ୍, ମାନେ ଧିମି ଧିମି ଆଁଚ୍ ସିଟି ହେବାର୍ ତକ୍ ଫେର୍ ସେଟାକେ ଛାଡ଼ିଦେବି। ଏଇଟା ସେ ମସଲା ଯେନ୍ ଡବକି ଯିବା କି ନି, ଡବକି ଗଲା ମସଲାଟା, ଏଛେନ୍ ଦେମି ସେ କୁକର୍କେ ଡେକିଦେମି। ଦେଖ, ପୁରା ଲେକିନ୍ ହେଇଗଲାନ ଲେଖା ଲାଗୁଛେ, ଲେକିନ୍ ମାଂସ ନୁହେଁ ସିଝେ, ଖସି ମାଂସଟା ଜଲ୍ଦି ନି ସିଝେ। ହେଥିଲାଗି ମୁଇଁ ସେଟାକେ ଆଉ ଥରେ କୁକର୍ ଥି ଦେମି, ପାଞ୍ଚ ସିଟି ମାରମି। ଦେଖ, କେତେ ଟେଷ୍ଟି ଦିଶୁଛେ ମୋର୍ ମାଂସ। ଯେନ୍ ମାନେ ଖାଇଛନ୍ ସେମାନେ ସିନେ ଜାନବେ ଟେଷ୍ଟି ଆଏ କି ନି ଯେ। ମୁଇଁ ତ ନି ଖାଏ, ଖସି ମାଂସ ନି ଖାଏ, ମୁଇଁ ହେଥିଲାଗି କହୁଛେଁ। ଆଉ ଆଜ୍ଞାଙ୍କର ପସନ୍ଦ ଥିଲା ଖସି ମାଂସ, ସେ ଏଇଟା ମୁଇଁ କୁକର୍ ଥି ସିଟି ଦେବାର୍ ଲାଗି ଢାଲି ଦେଲିନ। ଏଥି ପାଞ୍ଚ ସିଟି ସ୍ଲୋ ଗ୍ୟାସ୍ ଥି ରଖବି, ଆଉ ପାଞ୍ଚ ସିଟି ସେଟା ସିଟି ମାରବା। ଦେଖୁନ୍, ମୋର୍ ମାଂସ ତରକାରୀଟା କେତେ ବଢ଼ିଆ ଦିଶୁଛେ ଯେ। ଆପଣମାନେ ବି ଏନ୍ତି ବନେଇକରି ଖାଇବି ଦେଖବେ ମାଂସ ତରକାରୀ। ଆଉ କେନ୍ତା ଲାଗୁଛେ ଆପଣମାନେ କମେଣ୍ଟ କରିକରି ସିଓର କହେବେ। ଲାଇକ୍ କରବେ, ସବସ୍କ୍ରାଇବ୍ କରବେ, ସେୟାର କରବେ, ବେଲ୍ ଆଇକନ୍କେ ବି ପ୍ରେସ୍ କରିଦେବେ। ଆଉ ଫ୍ୟାମିଲି ଫ୍ରେଣ୍ଡ ସାଙ୍ଗେ ବି ସେୟାର କରବେ। ଏଇଟା ମୋ ଭାଞ୍ଜି, ଏଇଟା କୁକର୍ ଥି ସିଟି ମାରବାର୍ ତକ୍ ମୁଇଁ ଏଇଟା ଛାଡ଼ି ରଖିଦେଇଛେଁ। ଆଉ ମୋ ଭାଞ୍ଜି ଆଉ ନାତି କରି ଖେଲୁଥିଲେ, ତାଙ୍କର ଭିଡ଼ିଓ ବନେଇ ଦେଇଛେଁ। ସେ ଡଗିକେ ଧରିକରି ଖେଲୁଛେ। ମୋ ଭାଞ୍ଜି ତାଙ୍କର୍ ମୋବାଇଲ୍କେ ଧରିକି ମେସେଜ୍ ପଢ଼ୁଛନ୍। ତାଙ୍କର୍ ପୁଅକେ ଦେଖିକରି ଖୁସ୍ ହେଇଯାଉଛନ୍ କି ମୋର୍ ପୁଅ ଖେଲୁଛେ କହିକରି। ତାଙ୍କର୍ ଫଟୋ, ଦୁଇ ଜଣ ଫଟୋ ନେମୁ ବୋଲିକରି କହୁଥିଲେ, ଏବେ ଭାଞ୍ଜି ସେଠି ପଲେଇଗଲେ। ଦେଖ, ଆମ ବାବୁର ଫଟୋ କେନ୍ତା କରୁଛେ ଯେ, ସେଟାକେ ବୁହିଛେ, ଏଟା ଦେଖୁଛେ। ଆଉ ରାତିର୍ ଖାଇବାରଟା ଆମର୍ ଏତ୍କି ଆମର୍ ଭିଡ଼ିଓ ଥିଲା। ଆଉ ଲାଇକ୍ କରବେ, ସବସ୍କ୍ରାଇବ୍ କରବେ, ସେୟାର କରବେ, ବେଲ୍ ଆଇକନ୍କେ ବି ପ୍ରେସ୍ କରିଦେବେ। ଠିକ୍ ଅଛେ, ରଖୁଛେଁ। ଆପଣମାନେ ଦେଖୁନ୍, ଆମର୍ ଖାନା ପିନା ଚଲଲାନ। ଠିକ୍ ଅଛେ, ରଖୁଛେଁ, ବାଏ ବାଏ, ନମସ୍କାର।